ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ? ଆଶା କରୁଛେଁ ଭଲ୍ ହେଇକିରି ଥିବ। ତମେ ତ କାଲିକା ଜାନିଛ, ମୋର୍ ଭିଡିଓକେ ଯେନ୍ ଯେନ୍ ମାନେ ଦେଖିଛ, ମୁଇଁ ବଜାର ହାଟ କରି ଯାଇଥିଲି ଆଉ ସାମାନ ପତର୍ ଧରିକିରି ଆସ୍ଲି ବୋଲି। କିନ୍ତୁ କେଁ କେଁ ସାମାନ ପତର୍ ଆନ୍ଲି, ସବଜି ପତର୍ ଯେ ସେଟା ମୁଇଁ ତମର୍ ମାନଙ୍କର୍ ନିକେ ସେୟାର୍ ନାଇଁ କରିନ। ତ ଯେହେତୁ ମୁଇଁ ଭିଡିଓଟା ବନେଇଛେଁ କିନି, ସେଟା ମୁଇଁ ଦେଇ ନାଇଁ ପାରଲି, ରହିଯାଇଥିଲା ବେଲେ ଭାବଲି ଇହାଦେ ଏକା ଏଇ ଭିଡିଓକେ ଇନୁ ପୋଷ୍ଟ କରିଦେମି ଭାବଲି, ଆଉ ଇହାଦେ ମୁଇଁ ସେୟାର କରୁଛେଁ ତମର୍ ମାନଙ୍କର୍ ନିକେ। ତ ଚାଲ, ମୁଇଁ କାକଣା ଆନିଛେଁ ଯେ ଦେଖବ ଟିକେ। ଯେହେତୁ ତମେ ମୋର୍ ସାଙ୍ଗମାନେ ତ ସବୁ ଜାନବାର୍ ଟା ଠିକ୍ ହେ। ଆଉ ଇହାଦେ କିନି ଯେନ୍ ରେଟ୍ ହେଇଛେ ସବଜି ପତର୍ ଯେ କିନି ଟଙ୍କା 500 ଧରିକିରି ନାଇଁ ଗଲେ କିନି ବେଗ୍ ନାଇଁ ପୁରେ। ତ ଆମେ ଇ ଜାଗାରେ ନେଇକେ ହେନ୍ତା କେତେ ଆନିଥିଲୁ ଗା, 400, 450 ଟଙ୍କାର ସାମାନ ପତର୍ ଆନିଥିଲୁ। ଆଉ ଇଟା ଆମେ ଏଇ 6-7 ଦିନ ଏକା ଖାଇଦେସୁଁ। କାଏଁଥିର୍ ଲାଗି ବେଲେ କିନି ସେ ଭିତରେ ବି କିନି ମାଛ, ମାଂସ, ଝୁରି, ଚିଙ୍ଗୁଡ଼ି କେତେ କାଣା ହେଇଯାଏସି କିନି, ବେଲେ ସେଥିର୍ ଲାଗି ବୋଲି ଟିକେ ରହିଯାଏସି, ନାଇଁ ହେଲେ ତ ଡେଲି ଡେଲି ଖାଉଥିଲେ ଇଟା ବି ସରିଯାତା 3-4 ଦିନେ। ତ ଦେଖ, ମୁଇଁ ଇଟା ଯାହା ଯାହା ବି ମୁଇଁ ଦେଖଉଛେଁ କିନି ସବୁ ଜିନିଷ ଏକା ନେଇକିରି ଆଇଛେଁ। ଆଉ ତାପରେ ଆଜିକା ହେଟା ଯେତେବେଲେ ସବଜି ପତର୍ ନେଇକିରି ଆସ୍ଲି, ମୁଇଁ ତ ଭାତ୍ ରାନ୍ଧିକିରି ଯାଇଥିଲି, ଆଉ ତୁନ୍ ତୁନା କିଛି ନାଇଁ ଥାଇ ଯେ ନାଇଁ ରାନ୍ଧି, ସବଜି ପତର୍ ନାଇଁ ଥାଇ ଯେ, ବେଲେ ସେକର୍ କହେଲେ କଲମୋ ଶାଗ୍ ଟିକେ ରାନ୍ଧବୁ ଆଉ କିନି ଚିଙ୍ଗୁଡ଼ି ଟିକେ ଚୁଚୁଟା କହେଲେ, ବେଲେ ମୁଇଁ କଲମୋ ଶାଗ୍ ରାନ୍ଧଲି ଆଉ ଚିଙ୍ଗୁଡ଼ି ଟିକେ ଚୁଚୁଟାଲି। ଇଟା ଚିଙ୍ଗୁଡ଼ି ଦେଖ, ହେତ୍କି ଟିକେ ଚିଙ୍ଗୁଡ଼ିକେ କିନି 50 ଟଙ୍କା ଦେଇକିରି ଇଟା ଆନିଛୁଁ। ମୁଇଁ ତ ମନା କରୁଥିଲି ନାଇଁ ଧର ଗୋ ବୋଲି, ଆଉ ସେଟାକେ ଏକା ଆନିଛୁଁ। ତ ଫ୍ରେଣ୍ଡ ମାନେ, ଇଟା ନ ଥିଲା ଭିଡିଓ।